ଗୁଟେ ପିଲାଟେ ଥିଲା, ତାର୍ ନାଁ ହଉଛେ ରାମ, ଆଉ ସେ ଗୁଟେ ଦୁକାନ ନିକେ ଗଲା ଗୁଟେ ପ୍ୟାଣ୍ଟ କିନବାର୍ ଲାଗି, ହେଲା। ତ ସେ ଦୁକାନ ବାଲାକେ ପ୍ୟାଣ୍ଟ ବିଷୟରେ ଯେତେବେଲେ ପଚରାଲା, ସେ ପ୍ୟାଣ୍ଟର ଦାମଟା ସେ କହେଲା, 1000 ଟଙ୍କା କହେଲା। ଏ ଧରିକିରି ଯାଇଛେ 500 ଟଙ୍କା, ତ କିନବା କେନ୍ତା କିରି? ସେ କହେଲା, "500 ଟଙ୍କା ଗୁଟେ ନେବ କେଁ ହୋ? କମାଅ କିଛି।" ଏନ୍ତା କିରି ଗୁଟେ ଘରୁଆ ଲୋକକେ, ଘରୁଆ ଲୋକ୍ ହେଇଥାଉ କି ନି ହଉଥାଉ, କିନ୍ତୁ ସେ କହେଲା ଯେ ଘରୁଆ ଲୋକକେ, ଏନ୍ତା କିରି ଗୁଟେ ଘରୁଆ ଲୋକକେ ରେଟ୍ କରସନ୍ କେଁ ବୋଲିକିରି ସେ କହେଲା। ବେଲେ ଦୁକାନ ବାଲା, ଛାଡ଼, ଯେ ହେଲେ ଗୁଟେ କହେଲା, ଆଉ ଟିକେ ବାଗିର୍ କମେଇକିରି ସେ 200 ଟଙ୍କା କମେଇଦେଲା। ବେଲେ ତାର୍ ହେଲା 1000, 1000ନୁ 200 କମେଇଲା ବେଲେ କେତେ ହେଲା? 800। ହେଲେ ବି ତାକେ ପଏସା ଦେଇକିରି କିଣି ନି ପାରେ ସେ, କାଏଁଯେ କି ସେ 500 ଧରିଛେ, ହେଲା। ତ ସେ ଆଉ ବାର୍ଗେନିଂ କରଲା, "ଦିଅ ହୋ, ଦିଅ ହୋ, ଦିଅ ହୋ", ଏନ୍ତା ଏନ୍ତା ତିନ୍ ଥର ଚାରି ଥର କହେଲା। ତ ସେ ଦୁକାନ ବାଲା କାଏଁ କରଲା, ସେ ତାକେ 600 ଟଙ୍କାରେ ଦେଲା। ବେଲେ ଇଏ 100 ଟଙ୍କା ଉଧାର କରିକିରି ସେ ଦୁକାନୁ ଆନଲା, ହେଲା। ମାନେ 100 ଟଙ୍କା ରଖିଥ, 100 ଟଙ୍କା ମାନେ ଲେଖି ଦେଇଥ, ଆଉ ସେ 100 ଟଙ୍କାଟା ମୁଇଁ ପଛେ ଅଲଗା ଦିନେ ଦେବି ବୋଲିକିରି 500 ଟଙ୍କା ଧରେଇକିରି ସେ 600 ଟଙ୍କିଆ ପ୍ୟାଣ୍ଟକେ ଧରିକିରି ପଲେଇ ଆଏଲା। ଆଚ୍ଛା, ସେ ପ୍ୟାଣ୍ଟରେ ଦୁକାନ ବାଲା କେତେ ଟଙ୍କା ଲେଖିଥିଲା ବା କେତେ ଟଙ୍କା ଲେଖା ହେଇଥିଲା? 1000 ଟଙ୍କା। କମାଲା କେତେ? 800। ଫେର୍ କମେଇକିରି କେତେ କମାଲା? 600 ଟଙ୍କା ହେଲା। ବା କେତେ କେତେ କମାଲା, ହେଲା। ତ ସେ ଦୁକାନ ବାଲା ଯେନ୍ ପ୍ୟାଣ୍ଟର ଦାମଟା କମାଲା, କି କେନ୍ସି ବି ଦୁକାନ ବାଲା କି କେନ୍ସି ବି ଜିନିଷ୍ ଉପରେ କିଛି ଗୁଟେ ଯଦି କିଏ ଗୁଟେ ରେଟ୍ କମେଇକିରି ଯଦି ସେ ଜିନିଷଟାକେ ବିକୁଛେ, ସେଟାକେ କହେସନ୍ ଡିସକାଉଣ୍ଟ। ଆଉ ଯାହାକି ଆମେ ଓଡ଼ିଆରେ ରିହାତି ବୋଲିକିରି କହେସୁଁ। ଆମେମାନେ ଦୁକାନ ଯାଉଛୁଁ ସବୁବେଲେ, ବିଭିନ୍ନ ପ୍ରକାର ସିଲ୍ଡ ପ୍ୟାକେଜ୍ ମାନେ ଦେଖୁଛୁଁ, ବହୁତ ସାରା ଆମର୍ ଜିନିଷ୍ ପତର୍ ମାନେ ଦେଖୁଛୁଁ, ସାର୍ଟ ପ୍ୟାଣ୍ଟ ଇଟା ସେଟା ଦେଖୁଛୁଁ, ଯେନ୍ଥିରେ କି ଏତ୍କି ପରସେଣ୍ଟ ଡିସକାଉଣ୍ଟ, ଏତ୍କି ଟଙ୍କା କଟ୍ ବୋଲିକିରି ଲେଖା ହେଇଥିସି, ହେଲା। ତ ସେ ଡିସକାଉଣ୍ଟ ବିଷୟରେ ଆମେ ପଢ଼ମା ଆସ। କାଣା ସେ ଡିସକାଉଣ୍ଟ, ଆଉ ଡିସକାଉଣ୍ଟର କାଏଁ କାଏଁ ସୂତ୍ର ମାନେ ରହେସି, ଯେନ୍ଟାକେ ଆମେ ୟୁଜ୍ କରିକି ଡେଲି ଲାଇଫ୍ରେ ବହୁତ ସାରା ସୁବିଧା ପାଇପାରମା। ତ ଭିଡ଼ିଓକେ ଆରମ୍ଭ କରୁଁ। ସେ କାହାନୀରେ ଦୁଇ ଜଣ ଥିଲେ, ଗୁଟେ ରାମ ଆଉ ଜଣେ ହେଲା ଦୁକାନୀ। ରାମ କାଏଁ କରିଛେ, 500 ଟଙ୍କା ଧରିକିରି ଦୁକାନ ନିକେ ଗଲା, ଆଉ ସେ 1000 ଟଙ୍କିଆ ପ୍ୟାଣ୍ଟକେ 600 ଟଙ୍କାରେ ଆନଲା। ହେଲା, 600 ଟଙ୍କାରେ ଆନଲା, ଦୁକାନୀ କମେଇ ଦେଲା ପଏସା। କେତେ କମାଲା କେନ୍ତା ଜାନମା? 1000 ଟଙ୍କା ଲେଖା ହେଇଥିଲା, ଲେଖା ହେଇଥିଲାଟାକେ କାଏଁ କହେସନ୍? ଲିଖିତ ମୂଲ୍ୟ, ବା ଇଂଲିଶରେ ସେଟାକେ MP ବୋଲିକିରି କହେସନ୍, ମାର୍କଡ ପ୍ରାଇସ୍। ତ ସେ 600 ଟଙ୍କାରେ ଇଟାକେ ବିକଲା, ସେଲିଂ ପ୍ରାଇସ୍, ଇଟା ହଉଛେ ସେଲିଂ ପ୍ରାଇସ୍ ବା ବିକ୍ରୟ ମୂଲ୍ୟ, ବିକ୍ରୟ ମୂଲ୍ୟ। ତ ସେ 600 ଟଙ୍କାରେ ବିକିଛେ 1000 ଟଙ୍କାନୁ କମେଇ କରି। କେତେ କମେଇଛେ କେନ୍ତା ଜାନମା? 1000ରୁ 600 କାଟ, ହେଲା, 1000ରୁ 600 କାଟ, କେତେ ଟଙ୍କା କମାଲା? କେତେ ଟଙ୍କା ମାନେ କମାଲା ସେଟା କେତେ ବାହାରବା? ଦେଖ, 1000ରୁ 600 ଗଲେ 400, ମାନେ ସେ 400 ଟଙ୍କା କମାଲା। 400 ଟଙ୍କା କମେଇକିରି ସେ 600 ଟଙ୍କାରେ ସେ ତାକେ ଦେଲା। ତ ଇ ଯେନ୍ କମେଇଛେ ରେଟ୍ଟା, ଯେନ୍ 400 ଟଙ୍କା ବାହାରଲା, ସେଟାକେ କହେସନ୍ ରିହାତି। କାଏଁ କହେସନ୍? ରିହାତି। ହେଲା, ଇଟାକେ କହେସନ୍ ରିହାତି ବା ଡିସକାଉଣ୍ଟ। ଇଟାକେ କହେସନ୍ ରିହାତି ବା ଡିସକାଉଣ୍ଟ। ହେଲା, ତ ଆମେ ସେତାର ବିଷୟରେ ପଢ଼ମା। ଦେଖ, ହେଇ ଏକ୍ଜାମ୍ପଲ୍ନୁ ଯଦି ସୂତ୍ର ବାହାରବା ବେଲେ ଆମର୍ ରିହାତିର ଦାମ କେନ୍ତା ବାହାରବା? ରିହାତି ମୂଲ୍ୟ କେନ୍ତା ବାହାରସି? ରିହାତି ମୂଲ୍ୟ କାହାରନୁ ବାହାରସି? ଲିଖିତ ମୂଲ୍ୟ ବିୟୋଗ ଆମର୍ ବିକ୍ରୟ ମୂଲ୍ୟ। ବିକ୍ରୟ ମୂଲ୍ୟ, MP minus SP ବା ସେଲିଂ ପ୍ରାଇସ୍। MP ଠାନୁ ଆମେ ଯଦି SP କେ କାଟମା ବେଲେ ଆମର୍ ରିହାତି ମୂଲ୍ୟ ବାହାରସି ବା ଡିସକାଉଣ୍ଟଟା ବାହାରସି, ଡିସକାଉଣ୍ଟଟା ବାହାରସି। ହେଲା। ଆଚ୍ଛା, ଇ ଜାଗାନେ ତ ଆମେ କରିପାରମା, ସେତା ରିଲେଟେଡ୍ କ୍ୱେଶ୍ଚିନ୍ ମାନେ ବି କର୍ମା। ଆଚ୍ଛା, ଆଉ ଗୁଟେ ଜିନିଷ୍ ଆଏସି ଶତକଡ଼ା ରିହାତି। ପରସେଣ୍ଟେଜ ରିହାତି ଆମେ ପରସେଣ୍ଟ ଶୁନିଛୁଁ, ସେ ଶତକଡ଼ା ରିହାତି କେନ୍ତା ବାହାରସି? ଦେଖ, ରିହାତି ଯେତେ ଦାମ ଥିବା, ରିହାତି ବାଏ ଲିଖିତ ମୂଲ୍ୟ, ହେଲା, ଲିଖିତ ମୂଲ୍ୟ ଗୁଣନ 1000, ହେଲା, ଲିଖିତ ମୂଲ୍ୟ ଗୁଣନ 1000। ଟିକେ ଗୁଟେ ଆବାଜଟେ ହଉଥିବା, ସେଟାକେ ଟିକେ ଇଗ୍ନୋର କରବ, ହେଲା। ଇନେ ମୋର୍ ପୁତରାଟେ ରହେସି ପାଖେ, ଏଥର ଏଥର ଘର୍ ଡେଗିଛନ୍, ହେଲା। ସେ ଚଉକି ଧରଲା ମାନେ ଦୁଇଟା ବାଡ଼ି ଧରିଛେ, ଆଉ ଚଉକି ଧରଲା ମାନେ ଏନ୍ତା ବଜେଇ ବଜେଇ, ଆଦେ ଦେଖ ଫେର୍ ଆରମ୍ଭ। ବଜେଇ ବଜେଇ ଚେୟାର ଫଟେଇ ଦେବା ଭାଇ। ତମେ ତାହାକେ ଯେତେ ଅଟକାଲେ ବି ଅଟକେଇ ପାରନି, ସେ ବାଡ଼ି ଥି ତମକେ ବଜାବା ନାଇଁ ହେଲେ, ଯଦି ଅଟକେଇଛ ବେଲେ। ତ ସେଟାକେ ଟିକେ ଇଗ୍ନୋର କରିକିରି ଆମେ ପାଠକେ ଧ୍ୟାନ ଦେମା, ଠିକ୍ ଅଛେ? ତ ପରସେଣ୍ଟ ରିହାତି, ରିହାତି ବିଭକ୍ତକ ଲିଖିତ ମୂଲ୍ୟ ଗୁଣନ, ଇଟା 1000 ଲେଖିଦେଲି କେଁ, 100 ହେଲା। ଇଟା ହଉଛେ ପରସେଣ୍ଟେଜ ରିହାତି, ହେଲା। ଏତ୍କି ପରସେଣ୍ଟ ରିହାତିରେ ସେଟା ବିକିଛେ, ଆଉ ଏତ୍କି ଟଙ୍କାରେ ବିକିଛେ ବୋଲିକିରି ଯଦି କହେଲା, ହେଲା, ମାନେ ରିହାତି ଏତ୍କି ଟଙ୍କା କାଟିକିରି ଏତ୍କି ପରସେଣ୍ଟ ତାର୍ ରିହାତି ହେ, ବେଲେ ତାର୍ ଲିଖିତ ମୂଲ୍ୟଟା କେତେ ହେବା ବୋଲିକିରି ଯଦି କହେଲା, ବେଲେ ସେତାର ଆମର କେନ୍ତା ବାହାର କର୍ମା? ଦେଖ, ସୂତ୍ର ହଉଛେ ସେତାର ଯେ ଲିଖିତ ମୂଲ୍ୟ କେନ୍ତା ବାହାର କର୍ମା? ଲିଖିତ ମୂଲ୍ୟ କେନ୍ତା ବାହାର କର୍ମା? ରିହାତି ଯେତେ ଦାମ ଦେଇଥିବା, ରିହାତି ମୂଲ୍ୟ, ହେଲା, ରିହାତି ମୂଲ୍ୟ, ତାପରେ ଆମର୍ ରିହାତିର ପରସେଣ୍ଟେଜ, ହେଲା, ଶତକଡ଼ା ରିହାତି, ଶତକଡ଼ା ରିହାତି ଯେତେ ଥିବା ଗୁଣନ 100 କଲେ ଆମର୍ ଲିଖିତ ମୂଲ୍ୟଟା ବାହାରି ଯିବା। ତ ଇତା ରିଲେଟେଡ୍ ବହୁତ ସାରା ପ୍ରଶ୍ନ ମାନେ ଅଛେ, ସେ ସବୁ ଆମେ କର୍ମା। ତ ମୁଇଁ କେତେଟା ପ୍ରଶ୍ନ ଲେଖୁଛେଁ, ସେ ସବୁ ପ୍ରଶ୍ନ ମାନେ ଆମେ ଏବେ ହିଁ ସଲଭ କର୍ମା, ହେଲା, ଏଖେନ୍ ହିଁ ସେଟାକେ ସଲଭ କର୍ମା। ଆରେ ଦେଖ, ସେ ଆସିଗଲା। ଇଏ ବଜଉଥାଏ, ଇଏ ବଜଉଥାଏ, ଇଏ ବଜଉଥାଏ, ପଇସା ମାଗୁଛେ ମତେ। ଇଏ ପଇସା ମାଗୁଛେ ମତେ। କାଣା ମାଗୁଛୁ ବୋ? ପଇସା ଦେ। କାହାର ବଦଲା ଦେଖ। ତା ଦେବି ହେଲି। ଇଟା ଦେବୁ ମତେ ଯେ ମୁଇଁ ଘିନବି ଇଟା, ତତେ ପଇସା ଦେବି 50 ଟଙ୍କା। ତତେ ଲାଜ ନି ବୋ। ଯା, ଯା, ଯା। ବଜା, ବଜା, ବଜା। ଯା, ଆରେ ର, ମୋବାଇଲ ପଡ଼ବା। ତିନ୍, ଚାର୍, ପାଞ୍ଚଟା ଅଛେ, ସେ କ୍ୱେଶ୍ଚିନ୍ ମାନେ ଟିକେ ପଢ଼ମା, ହେଲା। ଗୋଟିଏ ସାର୍ଟର ଲିଖିତ ମୂଲ୍ୟ 540 ଟଙ୍କା। ଦୋକାନୀ ଏହାକୁ 500 ଟଙ୍କାରେ ବିକ୍ରୟ କଲା। ରିହାତି ପରସେଣ୍ଟ କେତେ ବା ଶତକଡ଼ା ରିହାତି କେତେ ବୋଲିକିରି ପଚରାଇଛେ, ହେଲା। ତ ଆମେ ସିଧା ସଲଭ କରୁଁ କ୍ୱେଶ୍ଚିନ୍ ନମ୍ବର 1କେ। କ୍ୱେଶ୍ଚିନ୍ ନମ୍ବର 1 ଇଆଡ଼େ କରୁଁ, ହେଲା। କ୍ୱେଶ୍ଚିନ୍ ନମ୍ବର 1, କ୍ୱେଶ୍ଚିନ୍ ନମ୍ବର 1 କହିଛେ ଗୋଟିଏ ସାର୍ଟର ଲିଖିତ ମୂଲ୍ୟ, ହେଲା, ଲିଖିତ ମୂଲ୍ୟ ଦେଇ ଦେଇଛେ, ଆଉ ତାର୍ ମାନେ ଦୋକାନୀ ଏହାକୁ 500 ଟଙ୍କାରେ ବିକ୍ରୟ କଲା, ତାର୍ କାଣା ଦେଇ ଦେଇଛେ? ବିକ୍ରୟ ମୂଲ୍ୟଟା ଦେଇ ଦେଇଛେ, ହେଲା। ତ ଲେଖମା, ସାର୍ଟର ଲିଖିତ ମୂଲ୍ୟ ସାର୍ଟର ଲିଖିତ ମୂଲ୍ୟ 540 ଟଙ୍କା। ହେଲା, ଇଟା ହଉଛେ MP, ହେଲା, ମାର୍କଡ ପ୍ରାଇସ୍। ତାପରେ ସାର୍ଟର କାଣା ବିକ୍ରୟ ମୂଲ୍ୟ ଦେଇ ଦେଇଛେ ଆମର 500 ଟଙ୍କା, ନି କେଁ? ବିକ୍ରୟ ମୂଲ୍ୟ ବା ସେଲିଂ ପ୍ରାଇସ୍ଟା ଦେଇ ଦେଇଛେ କେତେ? 500 ଟଙ୍କା। ହେଲେ ତାର୍ ରିହାତି କେତେ ଆଉ ଶତକଡ଼ା ରିହାତି କେତେ ପଚରାଇଛେ। ତ ଆମେ ବାହାର କରୁଁ ରିହାତି। ତ ଆମେ ବାହାର କରୁଁ ରିହାତି, ହେଲା। ରିହାତି କେନ୍ତା ବାହାରସି? MP ନୁ SP କାଟସନ୍, ହେଲା, ବା ଲିଖିତ ମୂଲ୍ୟ ଠାନୁ ଆମର୍ ବିକ୍ରୟ ମୂଲ୍ୟ ବିୟୋଗ ହେସି। ବିକ୍ରୟ ମୂଲ୍ୟ, ହେଲା, ବିକ୍ରୟ ମୂଲ୍ୟଟା ବିୟୋଗ ହେସି, ଯେନ୍ଟା କି ଆମର୍ ଲିଖିତ ମୂଲ୍ୟ 540 ହେ, ଆଉ ଇଟା ହଉଛେ 500 ଟଙ୍କା। ଟୋଟାଲ୍ ହେଇକିରି କେତେ ହେବା? ମାନେ ବିୟୋଗ ହେଇକିରି କେତେ ହେବା? 540ରୁ 500 ଗଲେ 40 ଟଙ୍କା। 40 ଟଙ୍କା ରିହାତି ହେ। ରିହାତିଟା 40 ଟଙ୍କା ହେ। ଶତକଡ଼ା ରିହାତିଟା କେତେ? ଶତକଡ଼ା ରିହାତିଟା କେତେ? କେନ୍ତା ଜାନସୁଁ? ରିହାତି ବାଏ ଲିଖିତ ମୂଲ୍ୟ ଗୁଣନ 100। ମାନେ ରିହାତି କେତେ? 40 ଟଙ୍କା ବାଏ ଲିଖିତ ମୂଲ୍ୟ କେତେ? 540 ଟଙ୍କା ଗୁଣନ 100। ହେଲା, ତ ଆମେ ଏଟାକେ କରୁଁ କାଲକୁଲେସନ୍। ଇଟା ଇନର୍ ଶୂନ ଗୁଟେ କଟବା, ଇନର୍ ଶୂନ ଗୁଟେ କଟବା, ଇନର୍ ଶୂନ ଗୁଟେ କଟବା। ତାରପରେ ଇଟା 2ରେ କଟବା, 2ରେ କଟଲେ ଇଟା ହେବା 27, ଇଟା ହେବା 2ରେ କଟଲେ 5, ହେଲା। ତାରପରେ 27ଟା ଆଉ 40ଟା ଆଉ 5ଟା କିଛି ହଏନି, ବେଲେ 40 ପଞ୍ଚେ କେତେ? 4 ପଞ୍ଚେ 20, ମାନେ 200 ବାଏ 27। 200 ହରଣ 27 କର୍ମା। 200 ହରଣ 27। 27 ଏକେ 27 ତ ଯାଏନି, ତ 27 ଖନ୍ଦାର କେନ୍ଟା ଯିବା? 27, 27, 27 100 ନି ଦେଖୁଁ, ହେଲା, 27 100, 6 ସତା 42, 2 ହାତେ ରଖିଲା 4, 6 ଦୁଣେ 12, 12 ଆଉ 4 16, ହେଲା। ତ ଏଇଟା ହେଲା 162, ବହୁତ ଛୋଟ ହେ। 27 ସତା ନେଇ ଦେଖୁଁ, ହେଲା, 7 ସତା 49, 9 ହାତେ ରଖିଲା 4, 7 ଦୁଣେ 14, 14 4 18, 189। 27 ହେଲେ ବଡ଼ ହେଇଯିବା, ମାନେ 189 ହେଇଯିବା। 27 ସତା କେତେ? 189। କେତେ ଅଗଲିବା ଦେଖ, 10ନୁ 9 ଗଲେ ଆମର 1, ତାପରେ ଇନେ ଅଛେ 9, 9ରୁ 8 ଗଲେ 1, ଇନେ ଅଛେ 1, 1ରୁ 1 ଗଲେ 0, 11 ରହେଲା। ଦଶମିକ ଦେମା, ଇନେ 0 ହେବା। 27 ଏକେ 27, 27 ଚଉ ନେଇ ଦେଖୁଁ, 27 ଚଉ କେତେ ହେବା? 4 ସତା 28, 8 ହାତେ ରଖଲା, 4 ସତା 28, 8 ହାତେ ରଖଲା 2, 4 ଦୁଣେ 8, 2 10, 108 ହଉଛେ, ଇଟା ଯିବା। 27 ଚଉ 108, ଅଗଲିବା କେତେ? 2। ତ 7.4, 7.4 ଶତକଡ଼ା ବା ଏତ୍କି ପରସେଣ୍ଟ ତାର୍ ରିହାତିର ଶତକଡ଼ା ଏ। ତ ଅତେ ଉତ୍ତରେ ଆମେ ଲେଖିବା, ଏଇଟା ସବୁ ରଫ୍ରେ କରବ, ହେଲା, ଏଇ ଜାଗାନେ କେଚରା ଏନ୍ତା କରବନି, ରଫ୍ରେ କରବ। ତ ଏତାର ଅତେ ଉତ୍ତର ଆମେ ଲେଖିପାରମା। ଅତେ ଉତ୍ତର କେନେ ଜନା ପଡ଼ସି କି କୋଶ୍ଚିନ୍ର ଲାଷ୍ଟରେ। କୋଶ୍ଚିନ୍ର ଲାଷ୍ଟରେ କାଣା କହିଛେ? ବିକ୍ରୟ କଲା ରିହାତି ଶତକଡ଼ା କେତେ? ହେଲା, କାଏଁଟା କି ଏଟା? ସାର୍ଟ। ସାର୍ଟର ରିହାତି 60। ତ ଆମେ ଲେଖିପାରମା, ସାର୍ଟର ରିହାତି କେତେ? 7.4 ଶତକଡ଼ା ବୋଲିକିରି ଲେଖିପାରମା। ହେଲା, ତାରପରେ ଯିମା ଆମେ ନେକ୍ସଟ କୋଶ୍ଚିନ୍ ନେକେ। ନେକ୍ସଟ କୋଶ୍ଚିନ୍ କହିଛେ, A shopkeeper sells a thing for Rs 400 and that's discount is 40%, then what is the discount price? ମାନେ ସେ ବିକିଛେ କେତେ? ସେଲ୍ସ ଏ ଥିଙ୍ଗ, ଗୁଟେ ଜିନିଷକେ, ଗୁଟେ ଦୁକାନୀଟା ଗୁଟେ ଜିନିଷକେ ବିକିଛେ କେତେ? 400 ଟଙ୍କାରେ ବିକଲା, ମାନେ ସେଲିଂ ପ୍ରାଇସ୍ଟା ଦେଇ ଦେଇଛେ। ହେଲା, 400 ଟଙ୍କାରେ ବିକଲା, ଆଉ ସେ ସାର୍ଟର ତାର ଡିସକାଉଣ୍ଟଟା କେତେ କରିକିରି ବିକିଛେ? 40% ଡିସକାଉଣ୍ଟ କରିକିରି ବିକିଛେ ବେଲେ ତାର ଡିସକାଉଣ୍ଟ ପ୍ରାଇସ୍ଟା କେତେ, ସେଟା ଆମେ ବାହାର କର୍ମା। ଡିସକାଉଣ୍ଟ ପ୍ରାଇସ୍ଟା କେତେ, କେତେ ଟଙ୍କା ଛାଡ଼ କରିକିରି ସେ ବିକିଛେ। ହେଲା, ଇଟା ଟିକେ ଭୁଲ ହେଇଗଲା, ହେଲା, ଇଟାକେ ଟିକେ ଇଗ୍ନୋର କରବ। ସେ କହିଛେ ସେଲିଂ ପ୍ରାଇସ୍ କେତେ ଟଙ୍କା? 400 ଟଙ୍କା। ପରସେଣ୍ଟ ଡିସକାଉଣ୍ଟ କେତେ ଦେଇଛେ? ପରସେଣ୍ଟ ଡିସକାଉଣ୍ଟ 40%। ଆଚ୍ଛା, ଇଟାକେ ପହିଲେ ବୁଝମା ଟିକେ। ମନେ କର ଗୁଟେ ସାର୍ଟର ଲିଖିତ ମୂଲ୍ୟଟା ଅଛେ, ହେଲା, ସେ ଲିଖିତ ମୂଲ୍ୟ ଯେନ୍ ଅଛେ, ସେ ତାର୍ନୁ କେତେ କମେଇଛେ? ସେ ତାର୍ନୁ ସେ 40% କମେଇଛେ, ହେଲା। କାହାର 40%? ହେଇ ଏମ୍ପିର 40%। ଯେତେ ଟଙ୍କା ଲେଖିଥିଲା ସେ, ଯେତେ ଟଙ୍କା ଲିଖିତ ମୂଲ୍ୟ ଥିଲା, ସେ ଲିଖିତ ମୂଲ୍ୟର 40%ଟାକେ ତାର୍ନୁ କାଟବା ହେଲେ କାନ କେତେ ଟଙ୍କାରେ ବିକବାରେ ଜଣା ପଡ଼ବା ଯେ, କେତେ ଟଙ୍କାରେ ବିକବା ଯେ ଜଣା ପଡ଼ବା ଯେ। ବେଲେ ସେ ମନେ କର ଇଟା ଏକ୍ସ ଏ, ବେଲେ ଏକ୍ସ ଠାନୁ କେତେ ବିୟୋଗ କରବା? ଏକ୍ସ ଠାନୁ କେତେ କାଟବା ସେ? ଏକ୍ସର 40%କେ କାଟବା ବା 40%କେ କାଟବା ବା ଡିସକାଉଣ୍ଟ ଦେବା ହେଲେ ସିନା ସେ 400 ଟଙ୍କାରେ ବିକବା। ପ୍ରଶ୍ନ ଅନୁସାରେ 400 ଟଙ୍କାରେ ବିକିଛେ ସେ ବୋଲଛେ। ବେଲେ ଏକ୍ସ ନୁ ଆମେ ଏକ୍ସର 40%କେ କାଟମା ହେଲେ ସେଟା 400 ସଙ୍ଗେ ସମାନ ହେବା। ତ ଇଟାକେ ସଲଭ କରୁଁ। ର ବେଲେ ଗୁଣନ ଆମେ ଜାନିଛୁଁ, ତ ସଲଭ କରୁଁ ଇଟାକେ, କାଣା ହେବା ଦେଖ, ହେଲା। ତ ଇକ୍ୱେସନ୍ କାଣା ବାହାରଲା ଆମର୍? ଏକ୍ସ ନୁ ଆମେ କାଣା ବିୟୋଗ କର୍ମା? ଏକ୍ସର, ର ମାନେ ଗୁଣନ, 40% ମାନେ 40 ବିଭକ୍ତକ 100 ସମାନ କେତେ ହେସି ସେଟା? 400, ହେଲା। ତ ଆମେ ବାହାର କରୁଁ ଏକ୍ସ ମାଇନସ୍ 40ଏକ୍ସ, ଇଟା 40ଏକ୍ସ ହେବା। ଆଚ୍ଛା, ଇଟା କଟେଇ ଦିଅ, 0 0, 4 ଏକେ, 2 ଦୁଣେ 4, 2 ପଞ୍ଚେ 10, ବେଲେ 2ଏକ୍ସ, ଇଟା ହେବା 2ଏକ୍ସ, ହେଲା, ବାଇ 5 is equal to 400। ଇଟା କେତେ ହେବା ଦେଖ, ଇନେ 5 ହେବା, ଇଟା 5 ହେବା, 5ଏକ୍ସ ହେବା, ଇଟା 5ଏକ୍ସ ମାଇନସ୍ 2ଏକ୍ସ ବାଇ 5 ଇକ୍ୱାଲ୍ସ ଟୁ 400, ହେଲା। ତ ଇନେ ହେବା 5ଏକ୍ସ ମାଇନସ୍ 2ଏକ୍ସ is equal to 3ଏକ୍ସ ହେବା, ହେଲା। ଇତାର ବିୟୋଗ ଜାନିଛ ତ, ବୀଜଗଣିତ ପଢ଼ଲା ବେଲେ ପଢ଼ମା, ହେଲା। ବାଇ 5 ଇକ୍ୱାଲ୍ସ ଟୁ 400, ହେଲା। 3 ବାଇ 5 ଅଛେ ନା, ଆମେ କାଁ କର୍ମା, ଇ ଯେନ୍ 3 ବାଇ 5ଟାକେ ଇଆଡ଼େ ନେଇଯିମା, ହେଲା। ଏକ୍ସ ସଙ୍ଗେ କାଣା ହେଇକିରି ଅଛେ? ଗୁଣନ ହେଇକିରି ଅଛେ 3 ବାଇ 5ଟା। 3 ବାଇ 5ଟା ଇଆଡ଼େ ଆସିଲେ କାଣା ହେବା? ହରଣ ହେଇଯିବା, ମାନେ 400 ହରଣ 3 ବାଇ 5 ହେବା। ଇମ୍ପ୍ଲାଇଜ୍ that X equals to ହେବା, ଇଟା 400 ହରଣଟାକେ ଯଦି ଗୁଣନ କର୍ମା, ଇଟା ଉଲ୍ଟି ଯିବା, 5 ବିଭକ୍ତକ 3 ହେଇଯିବା, ହେଲା। ତାରପରେ ଆମେ କାଟ୍ମା। ତ ଇନେ ହେବା 400 ଗୁଣନ 5 ସମାନ କେତେ ହେବା? 5 ଚଉ 20, 2000 ବିଭକ୍ତକ ହେଇଯିବା 3। 2000ଟାକେ ଆମେ 3 ଥି ହରଣ କର୍ମା, ହେଲା। କର, 2000 ତୋର ଆଡ଼େ କର ଟିକେ, 2000 ହରଣ 3 କେତେ ହେବା? 318, 2 ଯିବା, 0, ଫେର୍ 318, ହେଲା, ଫେର୍ 2, ଫେର୍ 0, ଆଉ ଗୁଟେ 0 ଆସିଲା, 318, 2, 2, ଇନେ ହେଲା, ଇନେ କିଛି ନାଇଁ ନା, ଦଶମିକ ଦେଲା, ଇନେ 0 ଦେଲା, 318, ହେଲା, ଫେର୍ ଘାଏ କେତେ ହେଲା? ଇଟା 2 ହେବା, ତ କେତେ ହେଲା? 666.6, ହେଲା। ତ ଇନେ ବାହାରଲା ଏକ୍ସର ଭ୍ୟାଲୁଟା 666 ଦଶମିକ, ଇନେ 6, ଫେର୍ ଘାଏ 6 ବାହାରିଥିତା, ଇନେ 2 ଥିଲା ନା, 0 ହେଇଥିତା, ଫେର୍ ଘାଏ 6 ହେଇଥିତା, 6, ଏତ୍କି ଟଙ୍କା। ଏକ୍ସର ଭ୍ୟାଲୁଟା ଏତ୍କି ଟଙ୍କା ବାହାରଲା। ଏକ୍ସର କାଣା? ଏକ୍ସଟା କାଣା? ଏକ୍ସଟା କାଣା ନେଇଥିଲା ଆମେ? ଏକ୍ସଟା ନେଇଥିଲା ଆମେ କାଣା? ମାର୍କଡ ପ୍ରାଇସ୍ ବା ଆମର ଲିଖିତ ମୂଲ୍ୟ, ଲିଖିତ ମୂଲ୍ୟ ବାହାରିଲା ଆମର ଏକ୍ସଟା 666.66 ଟଙ୍କା, ହେଲା। ତ ଆମେ ଯିମା କ୍ୱେଶ୍ଚିନ୍ ନମ୍ବର 3କେ। ଜଣେ ଦୋକାନୀ ଗୋଟିଏ ଜୋତାକୁ 1500 ଟଙ୍କା ବଦଳରେ 30 ଟଙ୍କା ରିହାତି ଦେଇ ବିକ୍ରୟ କଲା, ତାର ବିକ୍ରୟ ମୂଲ୍ୟ କେତେ? କେତେ ଟଙ୍କାରେ ବିକଲା ସେ, ହେଲା। ରିହାତି କେତେ ଟଙ୍କା, କେତେ ପରସେଣ୍ଟ ଦେଇଛେ? 30% ଦେଇଛେ। ତାର ସେ ଯେନ୍ ଜୁତା ଅଛେ, ଜୁତାକେ, ଯେନ୍ ଜୁତାର ଦାମଟା କେତେ ଆକ୍ଚୁଆଲି? 1500 ଟଙ୍କା, ହେଲା, 1500 ଟଙ୍କା। 1500 ଟଙ୍କା ବଦଲଥି ସେ 30% ରିହାତି ଦେଇକରି, ଛାଡ଼ କରିକରି, ଡିସକାଉଣ୍ଟ ଦେଇକରି ସେ ତାକେ ବିକିଛେ। କେତେ ଟଙ୍କାରେ ବିକିଛେ, ସେଟା ବାହାର କର୍ମା, ହେଲା। ତ ଏନେ କାଣା କାଣା ଦେଇଛେ ପହିଲେ ଲେଖମା। ଜୋତାର ଆମେ ଲେଖମା, ଜୋତାର ଲିଖିତ ମୂଲ୍ୟ। ଲିଖିତ ମୂଲ୍ୟ ମାନେ କାଣା? ଏମପି ବା ମାର୍କ ପ୍ରାଇସ୍। କେତେ ଟଙ୍କା? 1500 ଟଙ୍କା, ହେଲା, 1500 ଟଙ୍କା। ଆଚ୍ଛା, ଶତକଡ଼ା ରିହାତି କେତେ? ଶତକଡ଼ା ରିହାତି ଆମର କେତେ ପରସେଣ୍ଟ? ଶତକଡ଼ା ରିହାତି 30%, ଶତକଡ଼ା ରିହାତି 30%, ହେଲା। ତ ଇତାର ଆମେ କାଣା ବାହାର କର୍ମା? ଦେଖ, ଲିଖିତ ମୂଲ୍ୟ ଅଛେ, ଶତକଡ଼ା ଦେଇଛେ, ଶତକଡ଼ା ରିହାତି ଦେଇଛେ, ହେଲା। ତ କେତେ ଟଙ୍କାରେ ବିକିଥିବା ସେଟା ପହିଲେ ଆମେ ବାହାର କରୁ, ଏସପିଟା, ସେଲିଂ ପ୍ରାଇସଟା ବାହାର କରୁ। କେନ୍ତା ବାହାରବା ସେଟା? ପହିଲେ ଆମେ କାଏଁ କର୍ମା, ଲିଖିତ ମୂଲ୍ୟର 30% ବାହାର କରିଦେମା, ହେଲା। ଲିଖିତ ମୂଲ୍ୟର 30% ବାହାର କରିଦେମା, ତାରପରେ ଆମେ ଲିଖିତ ମୂଲ୍ୟ ଠାନୁ ରିହାତିର ମୂଲ୍ୟକେ କାଟିଦେମା, ବା ଆମେ ପହିଲେ ରିହାତି ମୂଲ୍ୟ ବାହାର କର୍ମା। ରିହାତି ମୂଲ୍ୟ କେନ୍ତା ବାହାରସି ଯେ ଯେତେ ପରସେଣ୍ଟ କହିଥିବା, ହେଲା, ଯେତେ ପରସେଣ୍ଟ କହିଥିବା। ତ ଫନି ଇନସିଡେଣ୍ଟ ଟିକେ ହେଇଗଲା, କାଏଁ କି ମୁଇଁ ଭିଡ଼ିଓଟା ଅନ୍ ନି କରିଥାଇ, ଆଉ ଇଟା ଭିଡ଼ିଓ ବନାତେ ଯାଉଛେଁ, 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 ପଢ଼େଇ, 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 ପଢ଼େଇ ଏତ୍କି ଦୂର ପଢ଼େଇ ଦେଲିନ, କିନ୍ତୁ ମୁଇଁ ନି ଦେଖବାର୍ ଯେ ଭିଡ଼ିଓଟା ଅନ୍ ନିନ, ହେଲା, ଭିଡ଼ିଓ ରେକର୍ଡ଼ିଂଟା ଅନ୍ ନିନ। ତ ମୁଇଁ ଟିକେ ବୁଝେଇ ଦଉଛେଁ। ଦେଖ, ଇ ଜାଗାନେ ରିହାତି ମୂଲ୍ୟ ବାହାର କରବାର୍ ଲାଗି ହେଲେ ଆମକେ ସେ 1500 ଟଙ୍କାର 30%ଟାକେ ବାହାର କରିକେ ଲାଗ୍ବା, ହେଲା। 1500 ଟଙ୍କାର 30% ମାନେ 1500ର ମାନେ ଗୁଣନ, 30% ମାନେ 30 ବିଭକ୍ତ 100 ସମାନ, ଇଟା କଟା ଚୁବା କରିକି ଦୁଇଟା ଶୂନ, ଇନେ ଦୁଇଟା ଶୂନ କଟଲା, 15 ଆଉ 30 ଗୁଣନ ହେଲେ 15 ତିରି 45, ଶୂନକେ ଶୂନ, ମାନେ 450 ଟଙ୍କା ହେଇଛି, ହେଲା। କାଏଁଟା? ରିହାତିର ମୂଲ୍ୟଟା। କିନ୍ତୁ ସେ କେତେ ଟଙ୍କାରେ ବିକିଥିଲା? ସେନେ ଆମର ବିକ୍ରୟ ମୂଲ୍ୟ ମାଗିଥିଲା ନା, ବିକ୍ରୟ ମୂଲ୍ୟ ମାଗିଥିଲା। ବୋଇଲେ ବିକ୍ରୟ ମୂଲ୍ୟଟା ଜାନବାର୍ ଲାଗି ହେଲେ ଲିଖିତ ମୂଲ୍ୟନୁ ଆମେ ରିହାତି ମୂଲ୍ୟକେ ବିୟୋଗ କର୍ମା, ଯେନ୍ଟାକି ମୁଇଁ 1500ରୁ 450କେ ବିୟୋଗ କରିଛେଁ। କାଏଁଯେ କି ରିହାତି ମୂଲ୍ୟ ଏଖେନ୍ 450 ବାହାରିଥିଲା, ଲିଖିତ ମୂଲ୍ୟ 1500 ଆଗରୁ ଥିଲା। 1500ନୁ 450କେ ବିୟୋଗ କଲେ ଆମର୍ 1050 ଟଙ୍କା ବାହାରଲା। ମାନେ ଜୋତାର ବିକ୍ରୟ ମୂଲ୍ୟ ଆମେ 1050 ଟଙ୍କା ବୋଲିକିରି କହିପାରମା। ତାରପରେ କ୍ୱେଶ୍ଚିନ୍ ନମ୍ବର 4 କହିଥିଲା, question number 4, a shirt's marked price is 750, ମାନେ ଗୁଟେ ସାର୍ଟର ତାର ମାର୍କ ପ୍ରାଇସ୍ ମାନେ ଲିଖିତ ମୂଲ୍ୟଟା 750 ଟଙ୍କା ଏ। What will be the selling price we can get at 25% of discount? ମାନେ ସେଥିର୍ ସେଲିଂ ପ୍ରାଇସ୍ଟା କେତେ ଏ ବୋଲିକିରି ସେ ପଚରେଇଛେ। ହେଲା, ସେଲିଂ ପ୍ରାଇସ୍ଟା କେତେ ହେବା, 25% ଯଦି ଡିସକାଉଣ୍ଟ ଦେମା ଇ 750 ଥି, ବେଲେ ତାର ସେଲିଂ ପ୍ରାଇସ୍ଟା କେତେ ହେବା ବୋଲିକିରି ପଚରେଇଛେ। ସେଟା ମୁଇଁ ବାହାର କରିଦେଇଛେନ। ଦେଖ, ମାର୍କ ପ୍ରାଇସ୍ଟା କେତେ? 750 ଟଙ୍କା। ହେଲା, ପରସେଣ୍ଟେଜ୍ ଅଫ୍ ଡିସକାଉଣ୍ଟଟା କେତେ? 25%। ରିହାତି କେନ୍ତା ଜାନମା ଆମେ? 750ର 25% ମାନେ 750 ଗୁଣନ 25 ବିଭକ୍ତ 100। ସେଟା ଇନର ଦୁଇଟା ଶୂନ, ଇନର ଗୁଟେ ଶୂନ, ଇନର ଗୁଟେ ଶୂନ କଟଲା। ତାପରେ ଇଟା 5 ଥି କଟଲା, 5 ଦୁଗୁଣେ 10, ସେନୁ 5 ଥି କଟଲା ବେଲେ ଇଟା 15 ହେଲା। 15 ଆଉ 25 ଗୁଣନ ହେଲା, 375 ହେଲା। 375କେ ମୁଇଁ 2 ଥି ହରଣ କଲି, 2 ଅଉଲି ଥିଲା ନା, 2କେ ହରଣ କଲି ବେଲେ 187.5 ବାହାରଲା, ଯେନ୍ଟାକି ଆମର ରିହାତିର ମୂଲ୍ୟ ଏ। କିନ୍ତୁ ଆମକେ ମାଗିଛେ selling price, what will be the selling price କହିଥିଲା, ମାନେ ସେଲିଂ ପ୍ରାଇସ୍ଟା କେତେ? ଆମେ କାଏଁ କର୍ମା, ଲିଖିତ ମୂଲ୍ୟ ଠାନୁ ଆମେ ରିହାତିକେ କାଟିଦେମା। ଲିଖିତ ମୂଲ୍ୟ କେତେ? 750 ନୁ ଆମେ 187.5, 187.5 ବାହାରିଥିଲା ଏଇ ଜାଗାନେ, ସେଟାକେ ବିୟୋଗ କରିଦେମା। ହେଲା, କେନ୍ତା ହେବା? 750.0, କାଏଁଯେ କି ଦଶମିକ ପରେ ଗୁଟେ ଅଛେ, ବିୟୋଗ ଇନେ 187 ଦଶମିକ କେତେ? 5 ଅଛେ, କାଟ। 10 ନୁ 5 ଗଲେ 5, ଦଶମିକକେ ଦଶମିକ ଦେଲି, ଇନେ ଅଛେ 9, 9 ନୁ 7 ଗଲେ 2, ଇନେ ଅଛେ କେତେ? 4, ଇନୁ ପଲେଇଥିଲା ନା? 4, 4 ନୁ 8 ନିଯାଏ ବୋଲେ 14 ନୁ 8 ଗଲେ 6, ଇନେ ଅଛେ କେତେ? 6, 6 ନୁ 1 ଗଲେ 5, 562.5, ବା ଆମେ କହିପାରମା ଏଟାକେ 562 ଟଙ୍କା 50 ପଇସା କହିପାରମା। ମାନେ ତାର ସେଲିଂ ପ୍ରାଇସ୍ଟା, ସେ ସାର୍ଟର ଯେନ୍ ମାଗିଥିଲା, ସାର୍ଟର ସେଲିଂ ପ୍ରାଇସ୍ଟା କେତେ ବୋଲିକିରି ପଚରିଥିଲା, ତ ଆମେ ସେଟା ବାହାର କଲା 562 565 ଟଙ୍କା 50 ପଇସା। ଇନା ଗୁଟେ କ୍ୱେଶ୍ଚିନ୍ ଅଛେ, କ୍ୱେଶ୍ଚିନ୍ ନମ୍ବର 5, ଯେନ୍ଟା କି ବଳଦର ଦାମ 12,000 ଟଙ୍କା ବିକାଳି ଜଣ ଏହାକୁ 24% ରିହାତିରେ ବିକ୍ରୟ କଲେ, ତାର ବିକ୍ରୟ ମୂଲ୍ୟଟା କେତେ? ଇଟା ତମେ କମେଣ୍ଟରେ ଯେନ୍ତା ହେଲେ ବତାବ। ତ ସେତ୍କି ଲାଗି ଆଜିର କ୍ଲାସ୍ ଏତ୍କିରେ ବନ୍ଦ କରୁଁ। ଆଶା କରୁଛେଁ ଭଲ୍ ଲାଗିଥିବା ଭିଡ଼ିଓ। ସମସ୍ତେ ଯେନ୍ତା ହେଲେ ବି ସେୟାର କରବେ ନିଜ ନିଜର ପାଠୁଆ ସାଙ୍ଗମନ ନିକେ, ଯେନ୍ମାନେ ସାଙ୍ଗେ ପ୍ରିପେୟାର ହଉଛ। ହେଲା, ତ ଏତ୍କିରେ ଭିଡ଼ିଓ ବନ୍ଦ କରୁଁ। ଜୟ ମା ସମଲେଇ।